ଝାଡ଼େଶ୍ୱର ମନ୍ଦିର୍ ନୁ ଏନ୍ତା ଷ୍ଟାଚୁ ଅଛେ ବୋଲିକରି ମୁଇଁ ନାଇଁ ଦେଖିଥେଇଁ। ତ ଦେଖୁନ୍, କେନ୍ତା ଭ୍ୟୁ ମାନେ କେନ୍ତା ମସ୍ତ ଦିଶୁଛେ। ତ ହାଇ ସାଙ୍ଗମାନେ, ମୋର୍ ମିନି ବ୍ଲଗ୍‌କେ ଆପଣମାନକୁ ସ୍ୱାଗତ କରୁଛେଁ। ତ ଇଟା ଦେଖୁନ୍ ଭ୍ୟୁ ମାନେ। ଯେନ୍ ମାନେ ମୋର୍ ଚ୍ୟାନେଲ୍‌କେ ନୂଆ ଆସିଛନ୍, ଯେନ୍ ମାନେ ମୋର୍ ଭିଡ଼ିଓ ଟିକୁ ଦେଖୁଛନ୍, ମୁଲୁ ଲାଷ୍ଟ ତକ୍ ଦେଖ, ଲାଇକ୍ କର, କମେଣ୍ଟ କର, ସାଙ୍ଗମାନକର୍ ସାଙ୍ଗେ ସେୟାର କର, ଭଲ୍ ଲାଗଲେ ସବସ୍କ୍ରାଇବ୍ ବି କର। ତ ଇଟା କାଁ କାଁ ମନ୍ଦିର୍ ମାନେ ମୁଇଁ ବୁଲି ଦଉଛେଁ। ଇଟା ଜଲସେଇ ମାନେ କରୁଛନ୍, ମୋର୍ ମିତମା ଜଣକର୍ ସାଙ୍ଗେ ଭେଟ୍ ପଡ଼ିଗଲେ ଯେ ଇଟା ଜୁହାର୍ କରିଦଉଛନ୍। ତ ଇଟା ଦେଖଲି ମୁଇଁ, ଇଟା ବୁଲି ବୁଲି ସବ୍ ଦେଖୁଛନ୍ ଯେ ମୁଇଁ ବି ଦେଖଲି, କାଁ କାଁ ମନ୍ଦିର୍ ମୁଇଁ ବି ନାଇଁ ଜାନି। ତ ଇଟା ଭିତରକେ ଢୁକଲି ବେଲେ ଗରୁଡ଼ ଖମ୍, ଇଟା କି କାଁ ଖମ୍ ଯେ ମୁଇଁ ନାଇଁ ଜାନି। ତ ଇଟା ସବୁଆଡ଼େ ବୁଲି ବୁଲି କିନ୍ଦ୍ରି କିନ୍ଦ୍ରି ଦେଖି ଦଉଛେଁ। ତାପରେ ଗଲି ମୁଇଁ ଭିତରକେ, ବୁର୍ସମ୍‌କୁ ଜୁହାର୍ କରିଦେଲି। ତାପରେ ଇଟା ଭିତରକେ ଶିବ୍ ବାବାକେ ଜୁହାର୍ କରିନେଲି। ଅତି ସୁନ୍ଦର୍ ଦିଶୁଛନ୍ ମହାପୁରୁ। ତ ପେନ୍‌କେ ଦେଖଲି ମୁଇଁ ଲାସେ, ପେନ୍‌କେ ଦେଖଲେ ମତେ ବହୁତ୍ ଲୋଭ୍ ଲାଗ୍ସି। ପେନ୍‌କେ ଗଲି ଉତରଲି ଆଉ ପେନ୍‌କେ ଗୋଡ଼୍ ହାତ୍ କିହା ଧୁଇ ହେମି ବେଲି।